ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆଜକା ମୁଇଁ ଉଠଲିନ 5 ବଜେ ଉଠଲି, ଆଉ ହେନ୍ତା ଟିକେ ଏକ୍ସଟ୍ରା କାମ ଥିଲା ଯେନ୍ଟା କି ମୁଇଁ କଲି। ଇହାଦେ ଯାଉଛେଁ ବନ୍ଧା ଯାତ୍ରା କାକାଟା ଟିକେ କର୍ମି। ଆଉ କାଏଲକା କିନି ମତେ ଟିକେ ବି ଭଲ୍ ନାଇଁ ଲାଗୁଥାଇ, ମାନେ ସେ ଆଇରନ୍ କ୍ୟାଲସିୟମ୍ ମାନେ ଖାଇ ଦଉଛେଁ କିନି, କାଏଲନୁ ଷ୍ଟାର୍ଟ କରିଛେଁ, ତ ସେଟା ଖାଇଲା ବାଦ କିନି ମତେ ଦିନ ଭରିଆ ଭଲ୍ ନାଇଁ ଲାଗ୍ବାର୍, ମାନେ ଉଲ୍ଟି ଉଲ୍ଟି ଟାଇପ୍ର ଲାଗୁଛି, ଆଉ ଫୁର୍ତ୍ତି ନାଇଁ ଲାଗ୍ବାର୍, ଖାଲି ଶୁଇତି ଶୁଇତି ବାଗିର୍ ଲାଗୁଥିଲା। ତ ଡକ୍ଟରକେ ଆଜକା ଫୋନ୍ କରମି, ପଚରାମି କେନ୍ତା କାଣା କରି ହେବାଟା। ଆଉ ହେନ୍ତା ଲାଗ୍ବା ବେଲେ ତ ମୁସ୍କିଲ୍ ହେଇଯିବା, ଛୁଆଟେ ଅଛେ, ଘରର୍ କାମ୍ କରବା ଯଦି ନା କର୍ମି ବେଲେ ଫିର୍ କିଏ ଦେଖବା? ତ ହେଥିର୍ଲାଗି ମୁଇଁ ଡକ୍ଟରକେ ପଚରାମି ଭଲସେ କି କେନ୍ତା କାଣା କରବାର୍ ଏଟା। ଚାଲୁନ୍ ବନ୍ଧେଇ ଯାତ୍ରା ନେସି, ମନ୍ ତ ନାଇଁ ଲାଗ୍ବାର୍, ବାକି କରବାର୍କେ ତ ପଡ଼ବା। ସବୁନୁ ପହେଲା ଏଇଟା ମୁଇଁ ରନ୍ଧା ଘରକେ ଟିକେ ସଫା ସୁତରା କରିଦେସି। ରାତିକା କିନି ଦିନେ ଦିନେ ମୁଇଁ ସାଫ୍ କରିକିରି ଶୁଇସି, ଦିନେ ଦିନେ ନାଇଁ ଶୁଏ। ବାକି ଆଜକା ମୁଇଁ ସାଫ୍ ନାଇଁ କରିଥି, ତ ସକାଲୁ ମତେ ସଫା କରବାର୍କେ ପଡୁଛେ। ଆଉ ଗୁଟେ ବହୁତ ଜରୁରୀ କଥାଟେ, ବହୁତ ଲୋକ୍ ପଚରଉଥିଲେ, "ଦିଦି, ତୁମେ ଫେସବୁକ୍ରେ, ଇନଷ୍ଟାଗ୍ରାମରେ ଯେନ୍ ଭିଡ଼ିଓ ଦେସ, ସେଥିରେ ପଇସା ପାଇସ କି କାଣା?" ବୋଲିକରି। ତ ଦେଖ, ଇନଷ୍ଟାଗ୍ରାମରେ ତ ହେନ୍ତା ପଇସା ନି ହିଁ ପାଏ ମୁଇଁ, ଟଙ୍କାଟେ ବି ନି ହିଁ ପାଏ। ଆଉ ହେଥି ମନିଟାଇଜ୍ ତ ଅଛି, ବାକି ନା ଇହାଦେ ସେଥି ପେମେଣ୍ଟ ନାଇଁ ଆସେ। କେଭେ ଗୁଟେ ହେବା ମନିଟାଇଜ୍ ବୋଲିକରି କିନି ୟୁଟ୍ୟୁବରେ ଦେଖଉଥିଲା, ମୁଇଁ ଦେଖିଥିଲି ଭିଡ଼ିଓ। ବାକି ଇହାଦେ ସେଟା ଖାଲି ତୁମେ ଏଡ୍ ହିସାବରେ, ମାନେ ଯଦି କେହି ଗୁଟେ ଆଡଭର୍ଟାଇଜଟେ ଦେଇନେଲେ, ଭାବ 5000 ଦେମି କି 2000 କି 2500 ଦେମି ବୋଲବେ, ତ ହେନ୍ତାଟା କରିକିରି ତୁମେ ପଇସା କମେଇ ପାରବ ଇନଷ୍ଟାଥି, କି କିଏ କେନ୍ ସାମାନଟେ ଦେବା, ପ୍ରଡକ୍ଟଟେ ଦେବା ରିଭ୍ୟୁ କରବାର୍ ଲାଗି, ତ ହେ ହିସାବରେ ସେଥି ପଇସା କମେଇ ହେସି। ମୁଇଁ ଯେତ୍କି ଜାନିଛେଁ, ପୁରା ବି ଭଲ୍ ନଲେଜ୍ ନାଇଁନ ମତେ ଇ ସବୁ ବିଷୟ ଥି, କାଏଁଯେ ବେଲେ ମୁଇଁ ଇଟା ଏଥର ଏଥର କରୁଛେଁ। ଆଉ ଫେସବୁକ୍ର କଥା କହେମି ବେଲେ ମୁଇଁ ଫେସବୁକ୍ରେ ଥରେ ପେମେଣ୍ଟ ପାଇ ସାରିଛେଁ, ଆଉ ଇ ମାସେ ଫେର୍ ଆଉ ଥରେ ମୋର୍ ପେମେଣ୍ଟ ଆସ୍ବା। ତ ହେଥିର୍ଲାଗି ଏକା ମୁଇଁ ମୋର୍ ମେହନତ୍ କରୁଛେଁ। ଆଉ ମୁଇଁ ଫେସବୁକ୍ ବହୁତ ଦିନୁ ଖୋଲିନ, ଯେନ୍ ଦିନୁ ମୁଇଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିନ ନା, ହେତ୍କି ଦିନୁ ବୋଧେ ମୁଇଁ ଫେସବୁକ୍ ବି ଖୋଲିଛେଁ, ବାକି ମୁଇଁ ହେତେ ଆକ୍ଟିଭ୍ ନାଇଁ ଥି ସେଥି। ମୁଇଁ ବିଲକୁଲ୍ ବି ସେଥିରେ କଣ୍ଟିନ୍ୟୁ କରି ନାଇଁ ପାରୁଥି, କରି ନାଇଁ ପାରୁଥି ମାନେ ନାଇଁ କରୁଥି, ଇଚ୍ଛା ନାଇଁ ଥି କରବାର୍। ମୁଇଁ ନାଇଁ ଜାନିଥି କି ସେଥି ପଇସା ମିଲ୍ସି କି କାଣା ମିଲ୍ସି କହିକିରି, ଆଉ ହେଥିର୍ଲାଗି ମୁଇଁ ହେ ଜିନିଷ୍ ମାନଙ୍କୁ ନାଇଁ କରୁଥି। ହେତ୍କି ଦିନୁ ଯଦି ମୁଇଁ କରିଥିତି ହେଲେ ଭେଲ୍, ଇହାଦେ ତକ୍ କେତେ କାଣା କାଣା ହେଇଯାଇଥିତାନ, ବାକି ନାଇଁ କରୁଥି। ତ ଯେତେବେଲେ ମୁଇଁ ଇହାଦେ ଟିକେ ଭିତରକେ ଢୁକଲି ଟିକେ ବେଶୀ, ମୁଇଁ କାଣା କରସି ନା, ଖାଲି ଟାଇମ୍ ଯେତେବେଲେ ଥିସି ନା, ମୁଇଁ ଏନ୍ତା ଜିନିଷ୍ ମାନକେ ସର୍ଚ୍ଚ ମାରସି କି କେନ୍ତା କରି ମୁଇଁ ଦୁଇ ପଇସା କମେଇ ପାରବି ବୋଲିକରି। ସବୁବେଲେ ମୋର୍ ମୁଡ଼େ କିନି ହେ ସବୁ ଧ୍ୟାନ ଥିସି। ତ ହେନ୍ତା ଦେଖି ଦେଖିକରି ମୁଇଁ ଇ ଜିନିଷ୍କେ ଜାନଲି କି ହଁ, ଫେସବୁକ୍ ଥି ବି ପଇସା ମିଲସି, ଇନଷ୍ଟା ଥି ବି କିଛି ଫାଇଦା ଅଛି କହିକିରି। ତ ହେଥିଲାଗି ମୁଇଁ ଭାବଲି କି ଚଲ, ଆଉ ଯେନ୍ ଖାଲି ଟାଇମ୍ ୟୁଟ୍ୟୁବରେ ତ ଗୁଟେ ଭିଡ଼ିଓ ବନଉଛୁଁ, ବାକି ଯେନ୍ ଖାଲି ଟାଇମ୍ ମିଲୁଛି, ତ ସେ ଟାଇମ୍ରେ ଆମେ ଫେସବୁକ୍ରେ ବି ଭିଡ଼ିଓ ବନାମା ବୋଲିକରି ଆଉ ମୁଇଁ ହେଥିଲାଗି ବନାଲି। ତ ସବୁନୁ ପହଲା ତ ଆପଣମାନଙ୍କୁ ପୁରା ବଢ଼ିଆ ମାନେ କହିଦଉଛେଁ, ଯେନ୍ଟା ସତ୍, ମୁଇଁ ଆପଣମାନଙ୍କୁ ସବୁ କଥା ଖୁଲିକିରି କହେସିଁ। ଆଉ ହେଥିଲାଗି ମୁଇଁ ଆପଣମାନଙ୍କୁ କହିଦଉଛେଁ କି ମୁଇଁ ଫେସବୁକ୍ରୁ କିନି ପହଲା ପେମେଣ୍ଟ ମୋର୍ 8500 ଟଙ୍କା ଆସିଥିଲା। ଆଉ ରିଲ୍ସରେ ଏକା ଆସିଥିଲା ଜହ କରି, କାଏଁଯେ ମୁଇଁ ରିଲ୍ସ ହିଁ ଛାଡ଼୍ସି, ଭିଡ଼ିଓରେ ହେତେ ନାଇଁ ଆସେ। ଭିଡ଼ିଓରେ ଲଙ୍ଗ୍ ଭିଡ଼ିଓ ଗୁଟେ ଅଧେ ଛାଡ଼୍ସି ମୁଇଁ, ବାକି ରିଲ୍ସ ମାନେ ଇହାଦେ ଦିନ ଭର୍ ଥି ମୁଇଁ 8ଟା, 9ଟା, 10ଟା ବି ହେଇଯିସି, ଆଉ କେନ୍ ଦିନ କେନ୍ତା ପାଞ୍ଚଟା ଛଅଟା ବି ହେସି, ମାନେ ମୁଇଁ ଯେନ୍ ଦିନ ଯେତ୍କି ପାର୍ସି। ଆଉ ଯେନ୍ ହିସାବ ଭ୍ୟୁଜ୍ ଭଲ୍ସେ ଯିଏ ଏକା ଇଥି ବି ଗୁଟେ ମନିଟାଇଜ୍ କରବାର୍ ଥିସି, ଇଥି ବି 60,000 ମିନଟ୍ ଆଉ 5000 ଫଲୋଅର୍ସ ଇଟା ମାନେ କମ୍ପ୍ଲିଟ୍ କରବାର୍ ଥିସି, ଯେନ୍ତା କି ଆମର୍ ୟୁଟ୍ୟୁବରେ 4000 ଘଣ୍ଟା ୱାଚ୍ ଟାଇମ୍ ଆଉ 1000ଟା ସବସ୍କ୍ରାଇବର୍ ଦରକାର୍। ଇଥି ବି ହେନ୍ତା ମାନେ ତାର୍ ବି କିଛି ରୁଲ୍ ଅଛେ। ହେତ୍କି ଜିନିଷ୍ ହେବା ବେଲେ ଯାଇକିରି ଆପଣମାନେ ସେଟାକେ ମନିଟାଇଜ୍ କରିପାରବେ। ଆଉ ପେଜ୍ ଗୁଟେ ଥିସି, ପ୍ରୋଫାଇଲ୍ ଗୁଟେ ଥିସି। ଫେସବୁକ୍ ପେଜ୍ରେ, ପେଜ୍ ବି ଅଛେ ମୋର୍, ସେଥି ବି 4000 କି 5000 ଫଲୋଅର୍ସ ଅଛନ୍, ବାକି ମୁଇଁ ସେଥି କଣ୍ଟିନ୍ୟୁ ନାଇନ, ସେଟାକେ ମୁଇଁ ନାଇଁ କରବାର୍। ଆଉ ଫେସବୁକ୍ ପ୍ରୋଫାଇଲ୍ରେ, ଯେନ୍ଟା କି ମୋର୍ ପ୍ରୋଫାଇଲ୍ ଏ, ସେଥିରେ ଏକା ମୁଇଁ ମୋର୍ କାମ୍ କରସି, ପେଜ୍ରେ ମୁଇଁ କାମ୍ ନାଇଁ କରବାର୍। ଆଗ କରୁଥିଲି, ଏଥର ନାଇଁ କରବାର୍। ତ ପ୍ରୋଫାଇଲ୍ ବି ଏଥର ମାନେ କି ପେଜ୍ ବାଗିର୍ ହେଇଗଲାନ, ସେଥି ବି ଏଥର ମନିଟାଇଜ୍ ହେଇକିରି ସେଥି ବି ପେମେଣ୍ଟ ଆଏସି। ତ ଇଥର ବି ମୋର୍ ପେମେଣ୍ଟ ଆସ୍ବା, କେନ୍ତା ଆସ୍ବା, କାଣା କେତେ ଆସ୍ବା, ସବୁ ବତାମି ଆପଣମାନଙ୍କୁ ଫେର୍ ଆଗ୍କେ। ଯଦି ଆପଣମାନେ ଖାଲି ଟାଇମ୍ରେ ଅଛନ୍, ଆଉ ହେନ୍ତେ ବି ତ ନେଟ୍ ପ୍ୟାକ୍ ଆଜକାଲ୍ କାହାର୍ ମୋବାଇଲ୍ ଥି ନାଇନ, ସବକର୍ ମୋବାଇଲ୍ ଥି ନେଟ୍ ପ୍ୟାକ୍ ଭରିଛେ। ସମସ୍ତେ ଇଟା ହେଟା ରିଲ୍ସ, ଇଟା ସର୍ଟ ଭିଡ଼ିଓ, ହେନ୍ତା କେତେ କାଣା ନେ ଦେଖୁଛନ୍ କ୍ୟା? ତ ଯେନ୍ ଦେଖୁଛନ୍, ସେ ଦେଖବାର୍ ଥୁ କିଛି ଟାଇମ୍ ବହରେଇକିରି ଆପଣମାନେ ନିଜେ ବି ରିଲ୍ସ ମାନେ କି ବି ଛୋଟ୍ ଛୋଟ୍ ଭିଡ଼ିଓ ମାନେ ଆପଣମାନେ ବି ଫେସବୁକ୍ରେ ହଉ କି ୟୁଟ୍ୟୁବ୍ରେ ହଉ, ଆପଣମାନେ ବି ଛାଡ଼ି ପାରବେ। ଛାଡ଼ୁଥିବାର୍ ଥି କାଣା ଅଛି, ବେଶୀ କିଛି ମେହନତ୍ ବି ନାଇଁ ଲାଗେ। ଲଙ୍ଗ୍ ଭିଡ଼ିଓ ହେଲେ ସିନେ ମେହନତ୍ ଲାଗ୍ବା, ଛୋଟ୍ ଭିଡ଼ିଓ ଲାଗି ବିଲକୁଲ୍ ମେହନତ୍ ନାଇଁ ଲାଗେ। ବସ୍ ଆପଣମାନେ କରିକିରି ଛାଡ଼ିଦେବେ, ତ ହେନ୍ତା ଆପଣମାନେ ବି କରିପାରବେ। ତ ହେଇଟା ଯେନ୍ଟା ମୁଇଁ ଜ୍ଞାନ ମୋର୍ ନ ଥିସି, ଯେନ୍ଟା ମୁଇଁ ଜାନିଥିସି ଟିକେ ମିକି, ସେଟା ତ ଆପଣମାନେ ଜାନିଛନ୍, ମୁଇଁ ଆପଣମାନଙ୍କୁ ବି ବତାସି ସବୁ ଜିନିଷଟା ଖୋଲିକିରି। ଇନଷ୍ଟା ଆଡ଼ୁ ବି ଯଦି କିଛି ବି ମିଲବା ମତେ କିନି, ସେଟା ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, କେନ୍ତା କାଣା ମିଲଲାଟା। ତ ଇହାଦେ ତକ୍ ତ ନିହେ ମିଲେ, ଯେବେ ମିଲବା ସେବେ ମୁଇଁ ସିଓର ବତାମି ଆପଣମାନଙ୍କୁ। ଆଉ ଏନ୍ତା ଜିନିଷ୍ ମାନେ ମୋର୍ କହେବାର୍ ମାନେ ଇଥିର୍ ଲାଗି ଆଏ ଯେ କିନି ଆପଣମାନେ ବି ଟିକେ ହିମ୍ମତ ମାନେ ଲାଗ୍ସି କି ହଁ, ଚାଲ ଇ ପଇସା ପାଇଲା ମାନେ ଆମେ ବି କରଲେ କିଛିଟା ହେଇପାରବା କହିକିରି। ଆଉ ମୁଇଁ ଯାହାକେ ମୋର୍ ସାଙ୍ଗେ ବୋଲିକରି ନାଇଁ, ମୋର୍ ଭାଇ ବହେନ୍ ମାନେ ଯେତ୍କି ବି ଅଛନ୍, ଯେନ୍ ମାନେ ବି ଏନ୍ତା ଇ ଭିଡ଼ିଓରେ ଇଣ୍ଟରେଷ୍ଟେଡ୍ କିନି, ସମକୁ ମୁଇଁ ବତାସିଁ କି ହଁ, ଇ ଜିନିଷଟା କର ବୋଲି। ତ କେତେ ଲୋକକୁ ଇଚ୍ଛା ହେଲେ କରସନ୍, କେତେ ଲୋକକୁ ଇଚ୍ଛା ନାଇଁ ଥିଲେ ନାଇଁ ବି କରନ୍। ତ ହେନ୍ତା କଥା ଏ। ତ ସକାଲର୍ ଘରର୍ କାମ୍ ସବୁ ସରେଇ ଦେଇଥିଲି, ଆଉ ତାପରେ 11 ବଜି ଯାଇଥିଲା ଇଟା। ଆଉ ଇଟା ଦେଖୁନ୍, ଆମର୍ ଇ ତାକର୍ ସାଙ୍ଗର ନେଇକେ ତାକର୍ ମିସେସ୍ ଆନ୍ ଇଟା, ନାନୀ କହେସିଁ ମୁଇଁ। ତ ସେମାନେ ଆସିଛନ୍, ବହୁତ ଥର ଆପଣମାନେ ଭିଡ଼ିଓରେ ଦେଖିଥିବେ ତାହାକୁ। ତ ସେ ନାନୀ ଆସଲେ, ତ 11 ବଜି ଥିଲାନ, ମୁଇଁ ରନ୍ଧାବଢ଼ା ବି ନାଇଁ କରିଥି। ତ ନାନୀକେ ମୁଇଁ କହେଲି କି ତାପରେ ଏଇଟା ଖାଇକିରି ଆଇଛୁଁ କହୁଥିଲେ, ତ ରାନ୍ଧିକିରି ଖାଇକିରି ଆଇଛୁଁ, ଥେଇଦିଅ କହୁଥିଲେ ଯେ ମୁଇଁ କହେଲି ଖାଇଲା ଟାଇମ୍ରେ ଥିବ ଆଉ ଆମେ ଖାଇମୁ, ତମେ ଥିବ ଏନ୍ତା ଭଲ୍ ନାଇଁ ଲାଗେ। ଆଉ ଚାଲ ସବକର୍ ଲାଗି ରାନ୍ଧମା କହିକିରି, ଆଉ ହେଟା ମୁଇଁ ସବକିରର୍ ଲାଗି ରାନ୍ଧମି ବୋଲି ଏଟା ବହରେଇ। ତାପରେ ତାକର ମାନେ ଘରେ କିନି ଜଗେଇଥିଲେ ମୂଲା ଶାଗ୍, ଡୁଡ଼କା ଆଉ କାଁ କାଣା ମାନେ ହେନ୍ତା ଜଗେଇଥିସନ୍। ତ ସେଟା ମାନେ ସେ ଯେଭେ ଆସଲେ ଆନିଦେସନ୍, ଆଉ ସେ ଦାଦା ବି ଆସବେ ବେଲେ ଆନିଦେସନ୍। ତ ଏଟା ନାନୀ ଧରିକିରି ଆସିଥିଲେ, ତ ମୁଇଁ କହେଲି ନାନୀ, ଚାଲ ତେନେ ଇଟା କେନ ରାନ୍ଧିଦେମା। ଆଉ ମୂଲା ଶାଗ୍ଟା କାଣା ହେସି ନା ପାଚି ଯାଏସି ଜହ ଦିନ ରଖିଦେବ ବେଲେ। ତ ନାନୀ ଆଉ ଏଇଟା ମୁଇଁ ବସିକିରି ଏଇଟା କାଟୁଛୁଁ, ବାହାରେ ନ ବସିକରି କଥାବାର୍ତ୍ତା, ଦୁଃଖ ସୁଖ, ହାନି ଲାଭ ଯେନ୍ଟା ବି ଆମର୍ ହେବାର୍ କଥା ହେଇକରି, ଆଉ ତାର୍ପରେ ରନ୍ଧାବଢ଼ା କରିଦେମି। ତାପରେ ତାକର୍ ବ୍ୟାଙ୍କରେ କାମ୍ ଥିସି ନା, ତ ସେଥିର୍ଲାଗି ହିଁ ସେମାନେ ଆସିଥିଲେ। ବାକି ମୁଇଁ ତାହାକୁ ଯେଭେ ବି ଆଏସନ୍ ମୁଇଁ ଅଟକେଇକିରି ଖାଇକିରି ଯିବ କହେସି, ଆଉ ସେ ବରକଷା ଅଟକିସନ୍ ବି। ତାକର୍ ଖାଇବା ନାଇଁ ଥିବା ବେଲେ ବି ମୁଇଁ ତାହାକୁ ଖୁଆସି ଆଉ ବଟାସି, ମତେ ନା ଭଲ୍ ଲାଗେ। ଆଉ ଯେଭେ ବି ଆଇଲେ ଖାଲି ହାତେ ବି ଦାଦା ଘରେ ନାଇଁ ଆସନ୍, ନାନୀ ବି ଆଇଲେ ନାଇଁ ଆସନ୍, ଧରିକିରି ଆଏସନ୍। ଆମର୍ ଇମାନେ କହେସନ୍ ବି କି ନାଇଁ ଆଏବ ଏନ୍ତା ଧରି ଧୁରା କରି ତୁମେ ବୋଲିକରି। ତ ହେଟା କହେସନ୍, ଯାହାର ନ ଧନ୍ ନାଇଁ ଥିଲେ କିନି ତାର୍ ମନ୍ ବହୁତ୍ ବଡ଼୍ ଥିସି। ତ ହେନ୍ତା ଏ, ଆଉ ଆମର୍ ମନ୍ଟା ବି ହେନ୍ତା ଏ, ଧନ୍ ନାଇନ ଯେ କାଁ ହେଲା, ମନ୍ ବହୁତ୍ ବଡ଼୍ ଅଛେ। ଲୋକକୁ ଦେବାର୍ ଥିବାର୍ ଲାଗି ମୁଇଁ ବି ସବୁନୁ ଆଗେ ଥିସି। ଆଉ ଇ ନାନୀ ଘରେ ବି ହେନ୍ତେ ଆନ୍, ଆମର୍ ଘରର୍ ଲୋକ୍ ବି ହେନ୍ତା ଆନ୍, ମୋର୍ ମା ଘରର୍ ଲୋକ୍। ତ ହେନ୍ତା କଥା ଏ। ତ ଇଟା ଦେଖୁନ୍, ରନ୍ଧାବଢ଼ା ସରିଥିଲା, ମାଖନ୍ ଫୁଲ୍ ଭଜା କରାହେଇଥିଲା, ଦାଏଲ୍, ଶାଗ୍ ଆଉ କୁନ୍ଦ୍ରୁ ଭାଜିଥିଲୁ। କୁନ୍ଦ୍ରୁଟା କିନି ପୁରା ଫ୍ରେଶ୍ ଫ୍ରେଶ୍ ଥିଲା, ତାକର୍ ଘରୁ ଗଛୁ ତୁଲିକିରି ଆନିଥିଲେ ପୁରା। ତ ଇଟା ଦେଖୁନ୍, ମାଖନ୍ ଫୁଲ୍ ଭଜା, ଆଉ ଇଟା ହେଲା କୁନ୍ଦ୍ରୁ ଭଜା। ଦୁହି ଲୋକକୁ ଦେଇ ଦେଇଥିଲୁ ଖାଇବାର୍ କି। କ୍ରିଷ୍ଣା କିନି 1:30 ବଜକେ ଆସ୍ଲା ଆଜକା ସ୍କୁଲରୁ। ତ ତାହାକେ ମୁଇଁ ଗଧାଲି ବୁଢ଼ାଲି, ତାର୍ପରେ ତାର୍ ବାପା ଖୁଆଲେ, ତାର୍ ବାପା ଖାଇସାରିଥିଲେ ନ, ତ ତାପନେ ଖୁଇ ଖୁଆ ଦେଲେ, ତାର୍ପରେ ଯାଇକିରି ମୁଇଁ ଖାଏଲି। ଆଉ ଭୋକ୍ ତ ଲାଗିଥିଲା ନ, 2 ବଜିଥିଲା, 2-2:30 ବଜିଗଲା ଖାଇବାର୍ଟା। ତ ବାସ୍ ଇଟା ଥିଲା ଆଜିର ଭିଡ଼ିଓ। ମୁଇଁ ଛୋଟ୍ ଛୋଟ୍ ଭିଡ଼ିଓ ମାନେ ଅପଲୋଡ଼ କରୁଛେଁ, ବେଶୀ ବଡ଼୍ କରି ନା ପାରବାର୍। ମୁଇଁ ଜାନିଛେଁ ଆପଣମାନଙ୍କୁ ବଡ଼୍ ଭିଡ଼ିଓ ଦେଖିଲେ ଭଲ୍ ଲାଗ୍ସି, ବାକି କାଁ କରବ, ଇହାଦେ ଏନ୍ତାଟା ନ ଦେଖିଥଉନ୍। ତ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା।